ମାଇକ୍ରୋଫୋନ। ଯେତେ କର କହିଲେ ବି ମୁଡ଼ା ନାଇଁ ବଲୁଛେ କଥା ବୁଝା। ନାଇଁ ବଲୁଛ। ହଁ। କେନ୍ତା କର୍ମା? ଆମେ ଯିମା ଲୋ। ସତେ ଯିମା ନାଇଁ କାଁ? ହଏ। ମାମୁଁ ଗୋ, ଯାହା ହେଲାନ କି ହେଲାନ, ଆର୍ ଆମକୁ ମା ନେଇ ଛାଡ଼ନ ଗୋ ପିଲା। କାଁ ହେଲା କି? ସତେ ନାଇଁ ନେଇ ଛାଡ଼। ଚିନ୍ତା କାଁ? ମୁଇଁ ତମକୁ କାଇଁ କହୁଛି ଜାଣିଛ ମାନେ କି ରେ ମାମୁଁ? ଆରେ ହେଇଛେ ଅନ୍ଧାର, ଲାଗୁଛେ ଡର। ଆରେ ଗଲା ବେଲେ ମତେ ହେବା ଚୁରା। ଏ ମାମୁଁ ଗୋ ମୋର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ମୋର୍ ମାମୁଁ ଗୋ। ଆର୍ କେନ୍ତା କରି ଆମେ ଏକେଲା ଯିମୁ, ମୋର୍ ରାଜା ଗୋ। ଆର୍ ନେଇ ଛାଡ଼ ଗୋ ଖୁଡ଼େ ଦୂର। ଆର୍ କେନ୍ତା କରି ଆମେ ଏକେଲା ଯିମୁ ରେ, ଆର୍ କେନ୍ତା କରି ଆମେ ଏକେଲା ଯିମୁ ରେ। ଆର୍ କେନ୍ତା କରି ଆମେ ଏକେଲା ଯିମୁ ରେ, ଆର୍ କେନ୍ତା କରି ଆମେ ଏକେଲା ଯିମୁ ରେ। ମାମୁଁ ଗୋ, ନାଇଁ କହିଲି ମୁଇଁ ତମକୁ। କାଁ ହେଲା କହୁଛେ ଜାଣିଛ ଗୋ ଠେଲା ଅଖା? କହିଦେମି ତ। ଆର୍ ଚୁଲ୍ହା ଜାଳି କରି 17 ହେଲାନ କଥା ତୁଇ ନାଇଁ ଜାନୁ। କିଛି ନାଇଁ ଜାନବାର ବଲବ। ନେଇ ଛାଡ଼ ବଲବେ ପଇଲା କି ନାଇଁ? ଡଗା ଡଗା ଦେଖି ନା କି ଟଚ ଟଚ ମାରି ଦଉଛ। ଜାନିଲେ କେନ୍ତା କରମା ରେ ବନି? ତୋର ବାଁ ହାତରେ ମୁଡ଼ିଆ ମାରୁଛେ, ତୋର ବାଁ ହାତରେ ମୁଡ଼ିଆ ମାରୁଛେ। ଏ ମୁଇଁ କରୁଛେ ଲକ୍ଷେ ଜୁହାର ମୋର ମାମୁଁ ଗୋ। ଆର୍ କେନ୍ତା କରି ଆମେ ଏକଲା ଯିମୁ ରେ ଘର ମୋରେ ଦୁଆର। ଆର୍ କେନ୍ତା କରି ଏକଲା ଯିମୁ ରେ ଘର ମୋରେ ଦୁଆର। ମାମୁଁ ଗୋ, ଆର୍ କାଏଁ ଜାଣିଛ? ଆର୍ ଫୁଲ୍ ଫୁଟିଥିଲେ ଭମର ମାନେ ଲାଗୁଛି ମମତା ବୁଆ। ସକାଳ ପାଖରେ ଆର୍ କେନ୍ତା କରି ଆମେ ଏକଲା ଯିମୁ ଘର ମୋରେ ଦିଅ। ଆର୍ କେନ୍ତା କରି ଆମେ ଏକଲା ଯିମୁ ଘର ମୋରେ ଦିଅ। ମାମୁଁ ଗୋ, କେନ୍ତା କରି ଆମେ ଏକଲା ଯିମୁ ଘର ମୋରେ ଦିଅ। ଆର୍ କହ ଗାନେ ଛାଡ଼ବେ ଆମକୁ ରେ ବନି। ମାମୁଁ ଗୋ। ନାଇଁ ଛାଡ଼ିଦେବ କରେ ଗୋ ପିରା। ନାଇଁ ବୋଲି ପଡ଼େ ଗୋ। କାଣା ଯେ? ନାଇଁ ଛାଡ଼ିଦେବ ପରେ ନାଇଁ କାଁ? ହଁ। ଏନେ ଅଟା, ଏନେ ମଡ଼ା, ଏନେ ପିଠା କରିଛୁଁ ଆର୍ ଖିରି କରିଛୁଁ ଗୋ ପିରା, ଖାଇକେ ଆସବ। ବୁଆ, କେଡ଼େ କେଡ଼େ ଅଡ଼ସା କରିଛ ଗୋ? ବୁଆ, ମୁଇଁ ହେନ୍ତା ଅଡ଼ସା ଆର୍ ମଡ଼ା ଖାଏମି। ଯଦି ମଡ଼ା ମୁଇଁ ଖାଏମି ବୋଇଲେ ପୁରା ଢେଣା ମଡ଼ା ହେଇଯିମି, ହେଥିଲାଗି ନାଇଁ ଖାଏମି ମଡ଼ା। ମା, ନେ, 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 ଅଡ଼ସା କରିଛୁ। ବୁଆ ଗୋ, ତୋର ଅଡ଼ସା କାଁ ଗୋ ମୋର୍? ଆର୍ ସ୍ୱାମୀ ରେ, ରେ ଯୁଗା। କେନ୍ତା କର୍ମା ପତ୍ର ନାଇଁ, ନାଇଁ ସାର୍ ଦେଖିଲି।